ପବ୍ଲିକ ଅଛନ୍ ଭାଇ, ପୁରା ଦେଖି ପାରୁଥିବ ତମେ। ଆନନ୍ଦ ବଜାରରେ ଏତ୍କି ଲୋକ୍, ମାରେ ଭାଇ, ଇଟା ଭାରତ ପୁରା ଫେଲ୍ ମାରିଯିବା ଏନ୍ତା ହଉଛେ ଆମର୍ ଗାଁରେ। ଇଟା ହାଇ ରେକର୍ଡ ପବ୍ଲିକ। Hey friends, welcome back to my new vlogs. ଆଉ କେନ୍ତା ଅଛ ସବୁ? ପୁରା ଭଲ୍ ଏକା ଥିବ, ପୁରା ତାଗଡ଼ା, ପୁରା ମସ୍ତ ଥିବ। ତ ଆଜି ହଉଛେ ଆମର୍ ଗାଁରେ ପ୍ରହର। ତ କାଲି ଥିଲା କଲସ୍ ଯାତ୍ରା। ତ ମୁଇଁ କଲସ୍ ଯାତ୍ରାର ମୁଇଁ ଭିଡ଼ିଓଟା ମୁଇଁ ଆପଣମାନକେ ମୁଇଁ ଦେଖେଇଦେବି। ତ ଟାଇମ୍ କେତେ ହେଇଛେ ଆପଣମାନେ ଜାନିପାରିଥିବେ, ମାନେ ଖରା କେନ୍ତା ଦଉଛେ ତ ଦେଖୁଛନ୍। ଟାଇମ୍ ହେଇଛେ 11। ମୁଇଁ ନେଇ ଗାଧବାର୍ ତା, ଯେସି ଗାଧି ଗୁଧା କିନା, ପ୍ରହର ହଉଛେ ତ ଟିକେ ଦେଖି ଯିବା କେ ପଡ଼ବା ହିଁ ପଡ଼ବା। ତ ଯିମା ସେନ, ଡେରି ନି କରୁନା। ଆଉ ତମେ ବି ଟିକେ ସ୍କିପ୍ ନି କର ଆଉ ଦେଖ, ପୁରା ମଜା ଲାଗିଯିବା ବ୍ଲଗ୍ସ। ମୁଇଁ ରେଡ଼ି ହେସି ଆଉ ସେନ ଯାଇକିନା ମୁଇଁ ଆପଣମାନକେ ଦେଖଉଛେଁ ପୁରା ଫୁଲ୍ ଭ୍ୟୁ, ପୁରା ମଜା ଲାଗିଯିବା ବୋ। ତ ଜୁଡ଼ି ରୁହ। ତ ଫାଇନାଲି ମୁଇଁ ପୁରା ରେଡ଼ି ହେଇକିନା ପଲେଇ ଆସିଛେ ଆମର୍ ଗଲି ଆଡ଼େ। ଆଉ ଇଆଡ଼ୁ ନେକା ଯିମା ବେଲେ ଚାଲି ଚାଲି ଏକା ଯିବାକେ ପଡ଼ବା, ମାନେ ପାଖେ ଏକା ଅଛେ, ଚାଲି ଚାଲି ଏକା ଯିମୁ। ସୋ ବୀରେନ ମାମୁ ଆଉ ଅଜିତ ମାମୁ ଅଛନ୍ ସେନ, ଟିକେ ଯୁଁ ସେମାନକେ ଭେଟମା, ମିଲିମିଶିକିନା ଯିମା। ସୋ ଚାଲ, ଡେରି ନି କରୁନା, ଜଲ୍ଦି ଯୁଁ। ତ ଫାଇନାଲି ଆମେ ପୁରା ପହଞ୍ଚି ଗଲୁ ଆଉ ଭିତରେ ଯୁଁ, ମୁଇଁ ଭିତରେ ଦେଖଉଛେଁ। ଆୱାଜ ନେ ବି ଆସୁଥିବା ଏନ୍ତା ଲାଗୁଛେ ମତେ। ପୁରା ମାହୋଲ ଦୋକାନ ବଜାର ହେଇକିନା ପୁରା ବହୁତ ବଢ଼ିଆ ହେଲାନ ସନ୍ଧ୍ୟାରେ, ଆଉ ବହୁତ ବଢ଼ିଆ ଲାଗବା। ତ ଭିତରେ ये कौन है वो? पीछे देखो, पीछे, पीछे तो देखो। ମାହୋଲ ଏନ୍ତା କିଛି ଅଛେ ଆମର୍ ଇନ। ପ୍ଲେସଟା ପୁରା ବହୁତ ବଢ଼ିଆ। ଆଉ ଆମର୍ ପୁରା ନଡ଼ିଆ ଦୋକାନ ବି ଲୋକ୍ ହାଜିର ହେଇଗଲେ, ଫିର୍ ତରଭୁଜ ଦୋକାନ ବି ଆସିଗଲା। ଫେର୍ ଜମ୍ବା ହୋ ଭାଇ, ସନ୍ଧ୍ୟା ହୋ, ଖାଲି ପୁରା ବ୍ଲାଷ୍ଟ ହେବା ଆଜି ପୁରା। ସନ୍ଧ୍ୟାରେ ମୁଇଁ ଭ୍ୟୁ ଦେଖୁଛେଁ, ଏବେ ଲୋକ୍ ଖାଲି ଏତ୍କି ଅଛନ୍, ମାନେ ସନ୍ଧ୍ୟାରେ କେତେ ହେବେ ଖାଲି ଦେଖ ଖାଲି। ଏଟା ସବୁ ଦଲ ଦୁଲି ଲୋକ୍ ରହେବା ଲାଗି ଏଟା କରାହେଇଛେ। ଭିତରେ ଯାଉଛେ ଆର୍ ମୁଇଁ ଦେଖଉଛେ ସବୁ ଭ୍ୟୁ। ଏନ୍ତା କିଛି ନଜାରା ଅଛେ ଇଆଡ଼େ। ଦୋକାନ ବଜାର ବି ପୁରା ଆସିଗଲା। ଫ୍ରଣ୍ଟରେ ଏନ୍ତା କିଛି ଅଛେ ଦୋକାନ ବଜାର। 3 hours later. ତ ଟାଇମଟା ହେଇଛେ 4, ଆର୍ ମୁଇଁ ପରେ ହେଲା ଆସ୍ଲି ଆଉ ବ୍ଲଗ୍ସଟା ମାନେ ନେଇ କହିନା ମୁଇଁ ଆସିଛେଁ ବୋଲିକିନା ଘର୍। ତ ମୁଇଁ ସାଙ୍ଗେ ସାଙ୍ଗେ ପୁରା ପଲେଇ ଆସ୍ଲି ଘର୍। ଆଉ ବାଜିଛେ 4 ନା, ନାଇଁ, ନାଇଁ, 6, 6 ବାଜିଛେ। ମୁଇଁ ରେଡ଼ି ରୁଡ଼ା ସବୁ ହେଇଗଲି। ଏବେ ଯିମା ଡାଇରେକ୍ଟ ଆରେ ଗୋଟେ ତ ପ୍ରହର ଦେଖି ମାନେ ଟିକେ ରାଉଣ୍ଡ ମାରମା। ଏବେ ଟିକେ ଗହଲି ଟିକେ ଆରେ ଟିକେ ବଢ଼ିଥିବା ଆଉ ଲୋକମାନେ ପୁରା ପବ୍ଲିକ ପୁରା ହାଇଲାଇଟ୍ ଥିବେ। ସୋ ଯୋଉ ପୁରା ଡେରି ନି କରୁନା, ଆମର୍ ସ୍କ୍ୱାଡ୍ ଆସୁଛନ୍, ଆମର୍ ସ୍କ୍ୱାଡ୍କେ ମୁଇଁ ଦେଖଉଛେଁ। ନାଇଟ୍ରେ ଦେଖ ଭାଇ, ପୁରା ହାର୍ଡ ଭ୍ୟୁ ହେଲା ନା, ଆଉ ଗ୍ୟାଦରିଂ ବି ଦେଖ ଆଡ଼େ ୟାର, ପୁରା ଜହର ଲୋକ୍ ହେଲା ନା। ଇ ସାଇଡ୍ ଫିର୍ ଜମଲା ଭିତରେ ପୁରା ଆଜି ପୁରା ଜମ୍ବା ପୁରା ଖାଲି। ଭିତରେ ଯୋଉ ଚାଲ, ଭିତରେ ଏଣ୍ଟ୍ରି ମାରୁ ଟିକେ। ଯେନ୍ତା ଫ୍ରଣ୍ଟରେ ଆସ୍ଲି ଭାଇ, ଭିଡ଼ିଓ ସୁଟ୍ କରବା ତ ଦୂରର କଥା, ଇ ଲଗେ ପୁରା ଲୋକ୍ ମାନକେ ଦେଖି ନାଇଁ ହେବାର୍। ମୋର୍ ଭାଇ, ଯେନ୍ ପ୍ରହରରେ ରାଉଣ୍ଡ ନି ମାରସନ୍ କେ, ସେ ଲଗେ ଖାଲି ଦେଖ ଲୋକ୍ କେନ୍ତା ଅଛନ୍। ଖାଲି ପୁରା ରାଉଣ୍ଡ ମାରବାକେ ନାଇଁ ହେବାର୍, ଏତ୍କି ଲୋକ୍ ହେଇଯାଇଛନ୍। ପବ୍ଲିକ ଡିମାଣ୍ଡ ଖତରା ଅଛେ ୟାର। ଟ୍ରାଫିକ ପୁରା ବୟା କରିଦେଲା ରେ ଭାଇ ଇନ। अगर लड़की पटाना है तो मेरा भाई प्रहर देखना आना पड़ेगा ही मेरे जान। मेरी जान। तू समझा? हाँ। नहीं, तू समझा नहीं। ଦୁଇ ତିନ୍ ରାଉଣ୍ଡ ମାରଲା ବାଦ ଆମର୍ ସ୍କ୍ୱାଡ୍ଟା ଆମକେ ଦେଖାଗଲା। ଫିର୍ ଆମେ ଭାବଲୁ ଗୁଟେ ଭିଡ଼ିଓଟା କ୍ଲିକ୍ କରାଯାଉ, ପରେ ମିଶିକିନା ଟିକେ ମାହୋଲ ଟିକେ ଗରମ କଲୁ। ହାଇ ଲେଭେଲର ପୁରା ପବ୍ଲିକ ଅଛନ୍ ଭାଇ, ପୁରା ଦେଖି ପାରୁଥିବ ତମେ। ଆମର୍ ଏରିଆରେ, ଆମର୍ ଗାଁରେ ହିଁ ପୁରା ଜାଦା ପବ୍ଲିକ ଅଛନ୍ ପୁରା। Public demand. High record public ହୋ। ସେନ ଏତ୍କି ଲୋକ୍ ବସିଛନ୍ ପ୍ରହରନ, ଆର୍ ଇ ଲୋକ୍ ଖାଏବା ଲଗେ ଆନନ୍ଦ ବଜାରରେ ଏତ୍କି ଲୋକ୍। ମାରେ ଭାଇ, ଇଟା ଭାରତ ପୁରା ଫେଲ୍ ମାରିଯିବା ଏନ୍ତା ହଉଛେ ଆମର୍ ଗାଁରେ ଇଟା। ହାଇ ରେକର୍ଡ ପବ୍ଲିକ ପୁରା, ପବ୍ଲିକ ଡିମାଣ୍ଡ ପୁରା ହାଇ ଅଛେ ପୁରା, ଦେଖ ପୁରା। ଖତରା ଅଛେ ରେ ଭାଇ, ବିଶ୍ୱାସ କର। ମୁଇଁ ପାଗଲ ହେଇଯିବି ପୁରା। ପ୍ରହରନ ଏତ୍କି ଅଛନ୍, ଫିର୍ ଇନ ଏତ୍କି ଅଛନ୍। ପୁରା ହାଇ ରେକର୍ଡ ପବ୍ଲିକ। ଇବାଡୁନ ଆରମ୍ଭ କରିଦେଲ, ଇନ ଏତ୍କି ଅଛନ୍, ଫିର୍ ସେନ ଏତ୍କି ଦେଖୁଛନ୍ ଫିର୍। କାଲି ରାତି ବେଲେ, ଆକ୍ଚୁଆଲି ବେଲେ 11 ବାଜିଯାଇସି ମକେ ଘର୍ ଆସ୍ବାଟା। ତ ମୁଇଁ ବ୍ଲଗ୍ସ ବି ଆଉ ଚାଲୁ ନି କରିପାରେ। ଆଉ ଏବେ ହେଇଛେ 11 ବାଜିଛେ ସକାଲର୍, ଆଉ ମୁଇଁ ଆସିଛେଁ ଗାଧି, ଜଷ୍ଟ ଗାଧଲି ଆଉ ପୁରା ବ୍ଲଗ୍ସଟା ପୁରା ଷ୍ଟାର୍ଟ କରିଦେଲି। ଆଉ ଦହି ହାଣ୍ଡି ତ ଚୋପି ନେଇ ଯିବାର୍ ବଲନୁ, ବେଲେ ଟିକେ ଟାଇମ୍ ନାଇଁ ହେବାର୍ ତ ନେଇ ଚୋପବାର୍ ତା। ତ ଯେତେବେଲେ ଭଙ୍ଗାମୁ ଦହି ହାଣ୍ଡି, ସେତେବେଲେ ମୁଇଁ ପୁରା ଫୁଲ୍ ଭ୍ୟୁ ଦେଖଉଛେଁ ଆପଣମାନକେ, ପୁରା ବହୁତ ମଜା ଲାଗ୍ବା ସେନ। ଆଉ ଗାଧି ପକାଲି, ପୁରା ମାଇଣ୍ଡ ଫ୍ରେଶ୍ ହେଇଗଲା। ଯେତେ ନିଦ୍ ନୁଦା ଲାଗୁଥିଲା, ଟିକେ କଦରିଆ ଲାଗୁଥିଲା, ସବୁ ପୁରା ଫ୍ରେଶ୍ ହେଇଗଲା। ଏବେ ଯଉଁ ଘର୍, ଘର୍ ଯାଇକିନା ମୁଇଁ ଆମର୍ ଦହି ହାଣ୍ଡି ଫଟାବାଟା ମୁଇଁ ଦେଖଉଛେ ଆପଣମାନକେ, ସୋ ଜୁଡ଼ି ରୁହ ପୁରା। ତ ଦହି ହାଣ୍ଡିଟା ବେଲେ ଆମର୍ ଗାଁ ସାରା ବୁଲଉଛନ୍, ତ ଆମର୍ ପଡ଼ାରେ ବି ବୁଲେଇ ଆଇଛନ୍। ତ ମୁଇଁ ଛାତ୍ ଉପରେ ଚଢ଼ଲି ଏବେ, ଆଉ ଛାତ୍ ଉପରୁ ମୁଇଁ ପୁରା ଭ୍ୟୁଟା ମୁଇଁ ଦେଖଉଛେଁ, କେନ୍ତା ହଉଛେ କାଣା ସବୁ। ପୁରା ପବ୍ଲିକ, ପୁରା ହାଇ ଲେଭେଲର ପବ୍ଲିକ ଆସୁଛନ୍ ହୋ। ପୁରା ଦହି ହାଣ୍ଡିଟା ପୁରା ବୁଲୁଛେ ଆମର୍ ପଡ଼ା ସାରା, ପୁରା ରାଉଣ୍ଡ ମାରୁଛନ୍। ମୁଇଁ ତଲେ ଉତରିକିନା ଦେଖଉଛେଁ, ଉପରେ ଟିକେ ଖରା ଦଉଛେ ତ ସେଥିର୍ ଲାଗି ଉପରେ ଏକା ଚଘିଛେଁ, ତଲେ ନାଇଁ ଯିବାର୍। ଚାଲ ତଲେ ଯିମା ଟିକେ। ଦହି ହାଣ୍ଡିଟା ପୁରା ଆମର୍ ପଡ଼ା ସାରା ପୁରା ବୁଲୁଛେ, ପୁରା ରାଉଣ୍ଡ ମାରି ସାରଲେନ ପୁରା, ଫିର୍ ଆମ ଘର୍ ପାଖେ ଆସିଥିଲେ ନା। ଯେତେବେଲେ ଆମେ ପ୍ରହରୀ ମଣ୍ଡପ ଲଗେ ଆସ୍ନୁ, ଫିର୍ ଦହି ହାଣ୍ଡିଟା ମାନେ ରାଉଣ୍ଡ ମରା ଯିସି, କେତେ ରାଉଣ୍ଡ ମୁଇଁ ବି ଫିର୍ ନି ଜାନେ। ତ ରାଉଣ୍ଡ ମାରଲୁ, ଇଟା ଦହି ହାଣ୍ଡିଟା ବୁଲାଲେ କେତେ ଥର। ଫିର୍ ଯେତେ ଲୋକ୍ ଥିଲେ ଭାଇ ସେନ ଫଟାବାଲା ଇ ଦହି ହାଣ୍ଡିକେ, ନି କୁହ ଫିର୍। ବହୁତ ଭିଡ଼ ଥିଲା ୟାର, ଫିର୍ ବି ଦହି ହାଣ୍ଡିଟା ଫଟାବାକେ ପଡ଼ଲା ହିଁ ପଡ଼ଲା। ଫିର୍ ଦହି ହାଣ୍ଡିଟା ଇନ ପୁରା ଫଟାଗଲା ପୁରା। ଦେଖ, ଲୋକ୍ ପୁରା ରେ ଭାଇ ଜୁରା ମୁରା ହେଇକିନା ପୁରା ପାଗଲ ଇନ। ଫିର୍ ମରା ପିଟା ହେଇଯାଇଛେ ଇନ।